ଆଜିର୍ ଆମେ ସରଳୀକରଣର କେତେଟା କ୍ୱେଶ୍ଚନ୍ ନେଇଛୁଁ। ସେଥିରୁ ପହେଲା କ୍ୱେଶ୍ଚନ୍ କାଣା ଦେଇଛେ ଦେଖ, 5 5ର 6 ଗୁଣନ 6, 3ର 7 ଯୋଗ 5 1ର 2। ଏଟା କାଣା ଅଛେ? ମିଶ୍ର ଭଗ୍ନାଂଶରେ ଅଛେ। ଆମେ ଅପ୍ରକୃତ ଭଗ୍ନାଂଶରେ ପରିଣତ କର୍ମା, ତାପରେ କର୍ମା। ଦେଖ, ଏଟା କେନ୍ତା ହେଇଯିବା ଦେଖ, 5 6 ପଞ୍ଚା 30, 30 5 35ର 6 ଗୁଣନ 7 6 42, 42 3 45ର 7 ହେଲା। ତାପରେ ଏଟା କାଁ କର୍ମା, 2 ପଞ୍ଚା 10, 1, 11 2। ଏଟା ଅପ୍ରକୃତରେ ହେଲା। ତାପରେ କାଁ କର୍ମା ଦେଖ, କାଟ୍ମା, 7କେ 7, 7 ପଞ୍ଚା 35, 3 ଦୁଣେ 6, 3କେ 3, 3 ପଞ୍ଚା 15। ଏ ଉପରେ କେତେ ରହେଲା? 5ର 2 ଗୁଣନ 15ର 1 ଯୋଗ 11ର 2। କେନ୍ତି ହେଲା ବୁଝଲ? ତାପରେ କାଁ କର୍ମା ଦେଖ, ସମାନ ଦେମା, ତାପରେ ଏଟା ଗୁଣ କର୍ମା, 15 ପଞ୍ଚା 75, 2କେ 2 ଯୋଗ 11ର 2। କେନ୍ତି ହେଲା ବୁଝଲ? ତାପରେ କାଁ କର୍ମା ଦେଖ, ସମାନ ଚିହ୍ନ ଦେମା, ଏ ଦୁଇଟିର ଲସାଗୁ କେତେ ହେବା? 2। ତାପରେ ଲସାଗୁ, ଦୁଇଟିର ଲସାଗୁ 2 ହେଲା, ଇତି ଇତି ଗୁଣ କଲେ କେତେ ହେବା? 75। ଇତି 11କେ ଗୁଣ କଲେ କେତେ ହେବା? 11। ସମାନ କେତେ ହେବା? 75 ଆର୍ 11, 86/2। ତାପରେ କାଁ କର୍ମା ଦେଖ, ଏତେ ଭାଗ କର୍ମା, 86କେ 2ଥି ଭାଗ କଲେ କେତେ ହେବା? 43। କେନ୍ ଅପସନରେ ଅଛେ? ଅପସନ୍ ଡି, ଏଟା ହିଁ ରାଇଟ୍ ଆନ୍ସର। ଇ କ୍ୱେଶ୍ଚନରେ ଦେଖ କାଣା ଦେଇଛେ, 125ର ବର୍ଗ ହରଣ 50 ଗୁଣନ 20 ହରଣ 25 ଦେଇଛେ। ବେଲେ କେନ୍ତା କର୍ମା ଦେଖ, ସମାନ ଚିହ୍ନ ଦେମା, ଏନୁ ବର୍ଗ ବେଲେ କାଣା ଦେମା, 125 ଯୁଡ଼େ ଅଛେ ବୋଲି ଜାନମା। 125 ଗୁଣନ 125, ଏତ୍କି ବୁଝଲ? ହରଣ କେତେ ଦେଇଛେ? 50, ଏତ୍କି ବୁଝଲ? ଗୁଣନ 20। ହରଣ କରି କେତେ ଦେଇଛେ? 25। କେନ୍ତା କଲା ବୁଝଲ? ତାପରେ କାଁ କର୍ମା ଦେଖ, 25 ଦୁଣେ 50 କାଟ୍ମା, 25 ପଞ୍ଚା 125, 2କେ 2, 2 ଦଶା 20। ଏନ କେତେ ବଞ୍ଚିଲା? 5 ଗୁଣନ 125 ଗୁଣନ 10 ହରଣ 25। କେନ୍ତି ହେଲା ଜାନଲ? ତାପରେ କାଁ କର୍ମା ଦେଖ, 5 ଗୁଣନ 125 ଗୁଣନ 10 ହରଣ 25 କର୍ମା। ଏତ୍କି ବୁଝଲ? ତାପରେ କାଟ୍ମା, 25କେ 25, 25 ପଞ୍ଚା କେତେ ରହେଲା? 5 ଗୁଣନ 5 ଗୁଣନ 10 ସମାନ କେତେ ହେବା? 5 ପଞ୍ଚା 25, 25 ଦଶା 250। କେନ୍ ହେଲା ଆନ୍ସର? 250, ଅପସନ୍ ଡି, ଏଟା ହିଁ ରାଇଟ୍ ଆନ୍ସର। ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, 254 ଗୁଣନ କ୍ୱେଶ୍ଚନ ମାର୍କ ଗୁଣନ 8 ସମାନ 95,504। ପୁରା କ୍ୱେଶ୍ଚନ ମାର୍କରେ କାଣା ହେବା ବୋଲଛେ। ବେଲେ ଏନ୍ତା କ୍ୱେଶ୍ଚନ କେନ୍ତା କର୍ମା ଦେଖ, 254 ଗୁଣନ କ୍ୱେଶ୍ଚନ ମାର୍କ ଗୁଣନ 8 ସମାନ 95,504। କେନ୍ତା କର୍ମା ଦେଖ, 254 ଗୁଣନ କ୍ୱେଶ୍ଚନ, ତାପରେ ଇନ ସମାନ ଚିହ୍ନ ଦେମା। ଇ ଗୁଣନଟା ଇଆଡ଼କେ ଗଲେ କାଣା ହେବା? ହରଣ ହେବା। 95,504 ହରଣ 8, ଏତ୍କି ବୁଝଲ? ତାପରେ କାଁ କର୍ମା ଦେଖ, 254 ଗୁଣନ କ୍ୱେଶ୍ଚନ ମାର୍କ, 95,504କେ 8ଥି ଭାଗ କଲେ କେତେ ପାଇଯିମା? 11,938। ଏତିକି କାଟଲେ, ଏତ୍କି ବୁଝଲ? ତାପରେ କାଁ କର୍ମା ଦେଖ, କ୍ୱେଶ୍ଚନ ମାର୍କ ଇକ୍ୱାଲ୍ ଟୁ କାଣା ହେଇଯିବା ଦେଖ, ଇ ଆଡ଼କେ ଗଲେ ହରଣ ହେଇଯିବା। 11,938 ହରଣ 254। ଇଟାକେ ଯଦି ଆମେ କାଟ୍ମା, 11,938କେ 254ଥି କାଟ୍ଲେ କେତେ ହେବା? 47 ହେବା। କେନ୍ ଅପସନରେ 47 ଅଛେ? ଏ, ଏଟା ହିଁ ରାଇଟ୍ ଆନ୍ସର। ଏଟାକେ ଆମେ ହରଣ କରି କରି ବି ଉତ୍ତର ବାହାର କରି ପାରମା।